ନମସ୍କାର ଦର୍ଶକ ବନ୍ଧୁ, ଆପଣମାନକେ ଟେକ୍ନିକାଲ ଗୁଲଶନ ୟୁଟ୍ୟୁବ ଚ୍ୟାନେଲକେ ସ୍ୱାଗତ। ସୋ ଦର୍ଶକ ବନ୍ଧୁ, ଆଜିର ଭିଡିଓ ବହୁତ ହି ଇମ୍ପୋର୍ଟାଣ୍ଟ ହେବା। ଆଜିର ଭିଡିଓରେ ଆମେ ଜାନମା ଜମି ପାର୍ଟିସନ ବିଷୟରେ। ଆପଣମାନେ ପ୍ରିଭିୟସ ଭିଡିଓ ଯେନ୍ ମୁଇଁ ଜମି ପାର୍ଟିସନ ସିଭିଲ କେସ୍ ବିଷୟରେ ଛାଡ଼ିଥିଲି ଯେ ଆପଣମାନେ ବହୁତ ସପୋର୍ଟ କରିଛନ୍, ଯେ ସିଭିଲ ପ୍ରୋସିଜରର ପାର୍ଟ 2 ନେଇକରି ଆସିଛେ। ଯେ ସିଭିଲ ପ୍ରୋସିଜରର ଯେନ୍ ଜମି ପାର୍ଟିସନ ମୁଇଁ କହିଥିଲି ଆପଣମାନକେ, ସେନେ କିଛି ଭାଇମାନେ କମେଣ୍ଟ କରିଥିଲେ, ସାର୍, ଆପଣ ତ କହୁଛନ୍ ଯେ ଗୁଟେ ମାସରେ ସିଭିଲ ପ୍ରୋସିଜରରେ ପଟ୍ଟା ଆସି ବୋଲି କରି, କିନ୍ତୁ ଆମରଟା 10 ବର୍ଷ, 12 ବର୍ଷ ହେଲା, ଏବେ ଯାଏଁ ପଟ୍ଟା ନାଇଁ ଆବାର୍। ସେମାନେ ଗାଲି କରୁଛନ୍, ଖରାପ ଖରାପ କମେଣ୍ଟ ମଧ୍ୟ କରୁଛନ୍। ହେଲେ ଦର୍ଶକ ବନ୍ଧୁ, ସେ ଭିଡିଓ ଏଇଟାଏ, ଆପଣମାନେ ସଠିକ ଭିଡିଓ ଦେଖୁଛନ୍। ଆପଣମାନେ ଚାହୁଁଛନ୍, ଜଣେ ଚାଷୀ ଅନ୍, ଆର୍ ଆପଣମାନଙ୍କର ଭାଇ ଭାଇ ରାଜି ନାଇଁ ହେବାର, ଆପଣମାନେ ଚାର ଭାଇ ଅଛନ୍, ଆପଣମାନଙ୍କର ଦୁଇ ଜଣ କିମ୍ବା ଜଣେ ରାଜି ନାଇଁ ହେବାର, ଆପଣମାନେ ଜମି ପାର୍ଟିସନ କରବାର ଲାଗି ଚାହୁଁଛନ୍, ହେଲେ ଏଇ ଭିଡିଓଟା ଦେଖୁନ୍। ଆର୍ କାଁ ଲାଗି କେନ୍ କେସେସରେ ଆପଣମାନଙ୍କର ଲେଟ୍ ହେଉଛେ ଜମି ପଟ୍ଟା ବନବାରଟା, ସିଭିଲ କେସରେ ମଧ୍ୟ ଆପଣମାନଙ୍କର ଲେଟ୍ ହେଉଛେ, ସେଟା ଆପଣମାନେ ଜାଣିପାରବେ କାଁ କାରଣରୁ। ପହଲା ଆମେ ଜାନମା ଜମି ପାର୍ଟିସନର କାଣା କାଣା ପ୍ରୋସିଜ୍ୟୁର ଅଛେ। ପହଲା ପ୍ରୋସିଜ୍ୟୁର ଅଛେ ଜମି ପାର୍ଟିସନର 19(1)(c), 19(1)(c), ଯେନ୍ଟା କି ପ୍ରୋସିଜ୍ୟୁର ଅଛେ, ଯେନ୍ଥିରେ ଆପଣମାନେ ପ୍ରତ୍ୟେକ ଭାଇ ରାଜି ଅଛନ୍ ଯେ ଇ ଭାଗ ମୋର ଏ, ଇ ଭାଗ ମୋର ଏ, କାହାର ଆପତ୍ତି ନାଇଁ ନା। ସେ କେସେସରେ ଆପଣମାନେ 19(1)(c) apply କରିକରି ଆପଣମାନେ ୱିଦିନ୍ ଆପଣମାନଙ୍କ 3ରୁ 4 ମାସ, ଠିକ ଅଛେ, ବେଲେ ମ୍ୟାକ୍ସିମମ୍ ଆପଣମାନକେ 6 ମାସ ଲାଗିଯିବା, ମ୍ୟାକ୍ସିମମ୍ 6 ମାସ ଭିତରେ ଆପଣମାନଙ୍କର ପଟ୍ଟା ବନି ଆସେ, ଠିକ ଅଛେ, କ୍ରିଏଟ ହେସି ନୂଆ ପଟ୍ଟାଟା ଅଲଗା ଅଲଗା। ପହଲା ପ୍ରୋସିଜର। ତାପରେ 2 ନମ୍ବର ଯେନ୍ ଅଛେ, 2 ନମ୍ବର ଷ୍ଟେପ ହେଉଛେ ଆପଣମାନଙ୍କର ସିଭିଲ ସୁଇଟ୍, ଠିକ ଅଛେ, ଯେନ୍ଟା କି ସିଭିଲ କାଣା ଅଛେ, ସିଭିଲ କେସଟା ଆପଣମାନଙ୍କର କୋର୍ଟ ପ୍ରୋସିଜର, ଯେନ୍ଟା କି ଆପଣମାନକେ କେନ୍ସି ଆଡଭୋକେଟକେ କହବାର ଅଛେ, ତାହାକେ ସବୁ ଜିନିଷଟା ଆପଣମାନକେ ଜଣାବାର ଅଛେ। କେନ୍ ଆଡଭୋକେଟ? ଯେନ୍ ଆଡଭୋକେଟ ମାନେ ଯେନ୍ଟା କି କୋର୍ଟର ମାମଲାକେ ବୁଝସନ୍, ସିଭିଲ କେସ୍ ସମ୍ଭାଲସନ୍, ଯେତେ ବି ହଉ ଜମି ବାଡ଼ି ବିବାଦର ଯେତେ ବି ଝଗଡ଼ା ଝଞ୍ଝଟ ଚାଲୁଛେ, ସେ ପ୍ରକାର ଓକିଲକେ ଆପଣମାନକେ ଧରବାର ଅଛେ, କହବାର ଅଛେ। ଠିକ ଅଛେ, କାଣା କହବାର ଅଛେ ଦର୍ଶକ ବନ୍ଧୁ? ପହଲା ଦେଖୁନ୍, ସିଭିଲ କେସରେ ଲେଟ୍ ହେବାର କାରଣ ଗୁଟେ ହେଉଛେ, ସେ ଜିନିଷଟା ପହଲା ଜାନିଦେମା। ପହଲାଟା 19(1)(c) ଗୁଟେ, ଯେଟା କି ନର୍ମାଲ କିଛି ବି ନୋ ଟେନସନ ଥାଏ, ସେନେ ଆପଣମାନଙ୍କର ଇଜିଲି ପଟ୍ଟା ହୁଏ। ତାପରେ ଏଇ ଯେନ୍ ଆମର ଅଛେ ସିଭିଲ ପ୍ରୋସିଜର, ସେନେ ଆପଣମାନଙ୍କର ସିଭିଲ ପ୍ରୋସିଜର ଯଦି ନର୍ମାଲି ଅଛେ, ଜଣେ ଲୋକ ନାଇଁ ମାନି ପାରବାର ବେଲେ ଆପଣମାନେ ଚାର ଭାଇ ଅଛନ୍, ଧ୍ୟାନ ସେ ବୁଝୁନ୍, ଧ୍ୟାନ ସେ ଦେଖୁନ୍, ଆପଣମାନଙ୍କର ଲାଗି ଏ ଭିଡିଓ ଏ, ଠିକ ଅଛେ। ଆପଣମାନେ ଚାର ଭାଇ ଅଛନ୍, ଚାର ଭାଇନୁ କାଣା ହେଇଛେ, ଜଣେ ବେଲେ ନାଇଁ ମାନବାର, ଠିକ ଅଛେ, ଆପଣମାନଙ୍କର ଜଣେ ନାଇଁ ମାନବାର ଯେ ମୁଇଁ ନାଇଁ କରେ, ମୋର ଭାଗ କମ ଅଛେ, କାଣା ଅଛେ, ଇ ପ୍ରକାର ଆପଣମାନଙ୍କର ଚାଲୁଛେ। ସେ କେସରେ ଆପଣମାନେ କାଣା କରବେ? ସିଭିଲ ଫାଇଲ କରବେ। ସିଭିଲ ଫାଇଲ କଲା ପରେ ଆପଣମାନକେ କୋର୍ଟରେ ଡକାଯିବା ସମସ୍ତଙ୍କୁ, ହେଲେ ଆପଣମାନେ ତିନ ଭାଇ ସେନେ ହାଜର ହେବେ। ତାପରେ ଚତୁର୍ଥ ନମ୍ବର ଯେନ୍ ଭାଇ ଅଛେ, ଯେନ୍ ରାଜି ନାଇଁ ନା, ତାଙ୍କର ପାଖେ ବି ନୋଟିସ ଯିବା, ନୋଟିସ ଯିବା ତାଙ୍କର ପାଖରେ। ଯଦି ସେ କୋର୍ଟରେ ହାଜିର ହୁଏ ଆରୁ କିଛି ତାଙ୍କର ଆପତ୍ତି ଅଛେ ବେଲେ ନାଇଁ, ଆଉ ଗୁଟେ ଥର ଜମି ମାପି ଲାଗବା, ଆଉ ଗୁଟେ ଥର ଆପଣମାନକେ ମ୍ୟାପ ଲାଗବା, ଇ ପ୍ରକାର ସେ ଯଦି କହେ ବେଲେ ସେ ସିଭିଲ କେସଟା ଲମ୍ବା ଯିବା, ସେଟା 2 ବର୍ଷ, 3 ବର୍ଷ ବି ଲାଗିଯିବା, କାହିଁକି ନା ସେ ଆରୁ ଷ୍ଟାର୍ଟିଂରୁ ପ୍ରୋସିଜର ଆରମ୍ଭ ହେବା। ଫିର RI ସାର୍‌କେ କହେବେ, ସେମାନେ ଟାଇମ ବାହାର କରିକରି ଜମି ମାପି ଯିବେ, ଇ ପ୍ରକାର ଆପଣମାନଙ୍କର ପ୍ରୋସେସ ଯିବା, ସେଟା ଲମ୍ବା ଟାଇମ ଲାଗବା, ଠିକ ଅଛେ। ସେ ଯେନ୍ କେସେସରେ ଆପଣମାନଙ୍କର କାଣା ହେଉଛେ ଯେ ଆପଣମାନଙ୍କର ଲେଟରେ ପଟ୍ଟା ବନବା, ସିଭିଲ କେସ୍ କରିଥିଲେ ବି ଆପଣମାନଙ୍କର ଲେଟରେ ପଟ୍ଟା ବନସି। ତାପରେ 2 ନମ୍ବର କାଣା ହେଉଛେ ଆପଣମାନଙ୍କର, 2 ନମ୍ବର ସିଭିଲ କେସ୍ ଲେଟ୍ କାଣା ହେଉଛେ ଆପଣମାନଙ୍କର ପ୍ରଶ୍ନ ଆନ୍ସର ବେଲେ, ଯାହାକି ଆପଣମାନଙ୍କର ଜଜ୍, ଯିଏ ବି ଜଜ୍ ଅଛନ୍, ଆପଣମାନକେ ପଚାରବେ। ପହଲା ଆପଣମାନେ ସିଭିଲ କେସ୍ ଫାଇଲ କରବେ। ସିଭିଲ କେସ୍ ଫାଇଲ କଲା ପରେ ଆପଣମାନକେ ଗୁଟେ ଡେଟ୍ ରହେବା, ଠିକ ଅଛେ, ଡେଟ୍ ରହେବା। ଆପଣମାନେ ଚାର ଭାଇ ଅଛନ୍, ଜଣେ ଭଉଣୀ ଅଛେ, ଆପଣମାନେ ଧ୍ୟାନ ଦେଇକରି ବୁଝୁନ୍, ଚାର ଭାଇ ଅଛନ୍, ଆପଣମାନଙ୍କର ଜଣେ ଭଉଣୀ ଅଛନ୍, ଠିକ ଅଛେ, ଯେ ସମସ୍ତଙ୍କୁ କୋର୍ଟରେ ହାଜର ଲାଗି ନୋଟିସ ଯିବା ସମସ୍ତଙ୍କୁ, ଠିକ ଅଛେ, ପାଞ୍ଚ ଜଣକୁ। ଆପଣମାନେ ଚାର ଭାଇ, ଆପଣମାନଙ୍କର ଭଉଣୀ, ସେ ଛତିଶଗଡ଼ରେ ବସବାସ କରୁ କି ଆପଣମାନଙ୍କର ଓଡ଼ିଶାରେ କି କେନ୍ ଜାଗାରେ ହିଁ ସେମାନେ ବସବାସ କରୁ, ତାଙ୍କର ଠାନେ ନୋଟିସ ଯିବା। ନୋଟିସ ଗଲା ପରେ କୋର୍ଟରେ ଆଇବେ, ଠିକ ଅଛେ। ଆଇଲା ପରେ ସବୁ ଆପଣମାନେ ଭାଇ ଭାଇ, ଆପଣମାନଙ୍କର ଭଉଣୀକେ ବୁଝେଇଥିବେ ଯେ ଆପଣ ଠିକ ଭାବେ ଉତ୍ତର ଦେବେ, ଯାହା ଯାହା ଜଜ୍ ପଚାରବେ ବୋଲିକରି। ଯେ ଆଜି ଯେନ୍ ମୁଇଁ କେସେସଟା ଶୁନିଛେଁ, ଯେନ୍ଟା କି ମୋର୍ ଠାନେ ଡାଇରେକ୍ଟଲି କହେଲା, ଇ କାରଣରୁ ଯେନ୍ଟା କି ମୋରଟା ଲେଟ୍ ହେଇଗଲା ବୋଲିକିରି, ଯେ ସେ କେସେସଟା ଆପଣମାନକେ ଡାଇରେକ୍ଟଲି କହୁଛେଁ ଯେ ତାଙ୍କର ଭଉଣୀଟା କାଣା କହିଦେଲା। ତାଙ୍କେ କହେବାର ଥିଲା ଯେ, ସାର୍, ମତେ ମୋର୍ ଭାଇମାନେ ସମ୍ମାନ ଦେଉଛନ୍, ମତେ ସବୁବେଲେ ଆସୁଛେଁ, ଭଲ୍ ବ୍ୟବହାର ଦେଖଉଛନ୍, ମୁଇଁ ରହୁଛେଁ, ମତେ କିଛି ବି ଆପତ୍ତି ନିନା ବୋଲିକରି କହେବାକେ ଥିଲା। ତାଙ୍କର ଭାଇମାନେ ତାଙ୍କେ ବୁଝେଇଥିଲେ ଯେ କୋର୍ଟରେ ତ ଆପଣମାନେ ଜାଣୁଛନ୍ ଯେ ନାନା ପ୍ରକାର ଆପଣମାନକେ କ୍ୱେଶ୍ଚନ କରାହେବା। ସେ ସିଚୁଏସନରେ କାଣା ହେଲା, ଜଜ୍ ତାକେ ପଚାରଲା ଯେ ଆପଣ ଜଣେ ଆପଣ ଭଉଣୀ, ସେମାନେ ଚାର ଜଣ ଆପଣମାନଙ୍କର ଭାଇ, ଠିକ ଅଛେ, ହେଲେ ଆପଣ କାହିଁକି ଆପଣମାନଙ୍କର ବାପାର ସମ୍ପତ୍ତି ନେବାର ଲାଗି ନାଇଁ ଚାହୁଁନ୍? ଠିକ ଅଛେ, ଯେ ସେ ଭଉଣୀ କହିଦେଲା, ଠିକ ଅଛେ, ମୋର୍ ଭାଇମାନେ ମତେ ପଚାରୁଛନ୍, ଆରୁ ମୁଇଁ ମୋର୍ ଯେନ୍ ବାପର ସମ୍ପତ୍ତିକେ ନେବାର ଲାଗି ନାଇଁ ଚାହେଁ। ଠିକ ଅଛେ, କହିଦେଲା। ତାପରେ ସେକେଣ୍ଡ ନମ୍ବର ଯେତେବେଲେ ଜଜ୍ କ୍ୱେଶ୍ଚନ କଲା, କାଣା କ୍ୱେଶ୍ଚନ କଲା? ଯଦି ତମେ ତମର ବାପାର ଜମିକେ ତମର ଭାଇମାନକେ ସବୁ ବାଣ୍ଟି ଦଉଛନ୍ ବେଲେ, ସେନେ ଆପଣମାନଙ୍କର ଟୋଟାଲି ଜାଗା ନାଇଁ ରଖୁଛନ୍ ବେଲେ, ତମେ କେନ୍ ଜାଗାରେ ରହେବ? କାହାକେ ପଚାରଲା? ସେ ଯେନ୍ ଚାର ଜଣର ଭାଇର ଜଣେ ଭଉଣୀ ଥିଲା, ତାହାକେ ଜଜ୍ ପଚାରଲା ଯେ ସବୁ ଜମିକେ ତମେ ତମର ଭାଇମାନକେ ଦେଇ ଦେଉଛ ବେଲେ, ତମେ କେନ୍ ଜାଗାନେ ରହେବ? କ୍ୱେଶ୍ଚନ ଧ୍ୟାନ ସେ ବୁଝୁନ୍, ମୁଇଁ କାଣା କହେବାକେ ଚାହୁଁଛେଁ, ଠିକ ଅଛେ? ତାରପରେ ଆପଣମାନେ କମେଣ୍ଟ କରବେ। ପହଲା କାଣା ପଚାରଲା? ପହଲା ଯେ, ଆପଣମାନେ ଆପଣମାନଙ୍କର ଭାଇକେ କାଏଁ ଯେ ଜମିକେ ଦେଉଛନ୍? ପହଲା କ୍ୱେଶ୍ଚନ। 2 ନମ୍ବର କ୍ୱେଶ୍ଚନ ହେଲା, ଜମିକେ ଦେଉଛନ୍, ଠିକ ଅଛେ, ଆପଣମାନେ ନିଜର ବାପାର ଜମିକେ ଆପଣମାନଙ୍କର ଭାଇକେ ଦେଉଛନ୍, ଠିକ ଅଛେ, ଆପଣ କିନ୍ତୁ ସବୁ ଜମି ଦେଇ ଯାଇଛନ୍ ଯେ ଆପଣ କେନ୍ ଠାନେ ରହେବେ? ଠିକ ଅଛେ, ସେ ବିବାହିତା ପର୍ସନ, ସେ ଯେନ୍ ଚାର ଭାଇର ଯେନ୍ ଭଉଣୀ ଅଛନ୍, ଯେ ଯେତେବେଲେ ଜଜ୍ ପଚାରଲା, ଆପଣ କେନ୍ ଜାଗାରେ ରହେବେ, ସେତେବେଲେ କାଣା କହେଲା ସେ ଭଉଣୀ? ସେ କହିଦେଲା, ମୁଇଁ କେନ୍ ଜାଗାରେ ରହେମି ନାଇଁ ରହେମି, ସେଟା ମୋର୍ ପ୍ରୋବ୍ଲେମ ଏ। କାଣା କହିଦେଲା? ଧ୍ୟାନ ସେ ବୁଝୁନ୍, ମୁଇଁ କେନ୍ ଜାଗାରେ ରହେମି, କାଣା କରମି, ସେଟା ମୋର୍ ପ୍ରୋବ୍ଲେମ ଏ ବୋଲିକରି ଜଜ୍ ପାଖେ କହିଦେଲା। ଠିକ ଅଛେ, ଇ ଯେନ୍ କ୍ୱେଶ୍ଚନ କହେବାର ଦ୍ୱାରା ଡାଇରେକ୍ଟଲି ସେ କେସଟା ଲମ୍ବା ପଡ଼ିଗଲା। ସେଟା ଡାଇରେକ୍ଟଲି 6 ମାସରୁ 7 ମାସ, ବର୍ଷେ ଲାଗିଗଲା। ତାରପରେ ସେଟା କାଣା ହେସି ଇ ପ୍ରୋସେସରେ ଯେ ଆପଣମାନକେ ଆଉ ଥରେ ଟାଇମ ଦେବା, ସେ ଭଉଣୀକେ ଆଉ ଥରେ ଟାଇମ ଦେଲା, ତମେ ଭଲସେ ବୁଝ, ଆପଣ, ତମର ହିସ୍ସା ଅଛେ ତମର ବାପର ଜମିରେ, ଯେ ଆପଣ କେନ୍ ଜାଗାରେ ରହେବେ, ଯଦି ସବୁ ଜମି ଦେଇଦେବେ ବେଲେ ତମେ କେନ୍ ଜାଗାରେ ରହେବେ, ସବୁ ଭଲସେ ବୁଝ। ତାରପରେ ଆଉ ଦିନେ ଗୁଟେ ଦିନ ଆପଣକେ ଭେଟ ପଡ଼ମା ବେଲେ ଇ କୋର୍ଟରେ ଆଇବେ, ତାପରେ ଆଉ ଥରେ ପଚରା ଉଚରା ହେବା, ଇ ପ୍ରକାର ସେ ବେଲେ ଟାଇମକେ ଲେଟ୍ କରିଦେଲା। ଠିକ ଅଛେ, ସେ ଇନେ ବୁଝୁନ୍ ଆପଣମାନେ, ସେ ଯେନ୍ ଭଉଣୀ ଅଛେ, ଚାର ଜଣ ଭାଇ ଆରୁ ଜଣେ ଯେନ୍ ଭଉଣୀ ଅଛେ, ସେ ଯଦି କହିଦେତା ଯେ ମତେ ମୋର୍ ବାପାର ସମ୍ପତ୍ତି ଦରକାର ନିନା, ସେମାନେ ମତେ ଭଲ ଭାବେ ବ୍ୟବହାର କରୁଛନ୍, ମୋର୍ ବେଲେ ପ୍ରତ୍ୟେକ ଜିନିଷଟା ସେମାନେ ଡିମାଣ୍ଡ ପୂରଣ କରୁଛନ୍, ମୁଇଁ ଯାହା ଯାହା କହୁଛେଁ, ସେମାନେ ମତେ ସହଯୋଗ ବି କରୁଛନ୍, ମତେ ବାପାର ସମ୍ପତ୍ତି ଦରକାର ନିନା, ମୁଁ ମୋ ସ୍ୱାମୀଙ୍କର ସମ୍ପତ୍ତିରେ ଖୁସିରେ ଅଛି, ମୁଁ ମୋ ବାପାଙ୍କ ଠାରୁ ଯେତେ ପାଇବା ଦରକାର, ମୋ ବେଲେ ଆମର ଯେନ୍ ଅଛେ, ଆମେ ଯେନ୍ କହୁଛୁଁ ଦହେଜ ଯେନ୍ ପ୍ରଥା ଅଛେ, ସେନେ ଆମକେ ଦିଆ ହେଇଛେ, ମୋର୍ ବାପା ସମସ୍ତ ଯେତେ ବି ଜିନିଷ ଦେବାର କଥା ମତେ ଦେଇ ସାରିଛନ୍। ଏବେ ମୋର୍ ବାପାଙ୍କର ସମ୍ପତ୍ତିରେ ମୋର୍ କିଛି ଲାଲଚ ନିନା, ଯେତେ ବି ଅଛେ ମୋର୍ ଭାଇକେ ଦିଆଯାଉ। ଆରୁ ଯେନ୍ ଆପଣ ଯେନ୍ କହୁଛନ୍, ଯେନ୍ ପ୍ରଶ୍ନ ଉଠୁଥିଲା, ଆପଣ କେନ୍ ଜାଗାରେ ରହେବେ, ସେ କ୍ୱେଶ୍ଚନର ଆନ୍ସର ହେଉଛେ ଯେ ସେ ଭଉଣୀକେ କହେବାର ଥିଲା, ମୁଁ ମୋର୍ ସ୍ୱାମୀଙ୍କ ସମ୍ପତ୍ତିରେ ଅଛେ, ଖୁସିରେ ଅଛେ। ଇ ପ୍ରକାର କହିଥିଲେ ସେ କେସଟା ଇଜିଲି ମାତ୍ର ଗୁଟେ ମନ୍ଥରେ ପଟ୍ଟା କମ୍ପ୍ଲିଟ ହେଇଥିତା, 45 ଦିନରେ। ଠିକ ଅଛେ? ସୋ ଏନ୍ତି କେସେସ୍ ଯେନ୍ ଥିସି, ସେନେ ଲେଟ୍ ଲାଗ୍ସି। ଆର୍ ଆପଣମାନେ ସମସ୍ତେ ରାଜି ଅଛନ୍, ଚାର ଭାଇ ରାଜି ଅଛନ୍, ସିଭିଲରେ ଆପଣମାନେ କରୁଛନ୍ ବେଲେ ଆପଣମାନଙ୍କର ୱିଦିନ୍ 45 ଡେଜରେ ଆପଣମାନଙ୍କର ପଟ୍ଟା ଜେନେରେଟ ହେଇଯିବା। ଠିକ ଅଛେ? ଆର୍ ଦୁଇ ଜଣ ଭାଇ ଆପଣମାନଙ୍କର ରାଜି ନିନା, ଦୁଇ ଜଣ ଅଛନ୍, ତାପରେ ଆପଣମାନଙ୍କର ଜମି ମାପିଛନ୍ କିମ୍ବା ଆପଣମାନଙ୍କର ଭାଇଙ୍କର ବି ମାପି ଦେଇଛନ୍, ନିଜର କରିଦେଇଛନ୍, ଇ କେସେସରେ ଆପଣମାନଙ୍କର ଲମ୍ବା ଯିବା। ଠିକ ଅଛେ? ଆପଣମାନେ ତିନ୍ ଜଣ ଅଛନ୍, ଜଣେ ରାଜି ନିନା, ଧ୍ୟାନ ସେ ବୁଝୁନ୍, ଆପଣମାନେ ତିନ୍ ଜଣ ଅଛନ୍, ଜଣେ ରାଜି ନିନା, ହେଲେ ବି ଆପଣମାନଙ୍କର ସିଭିଲ କେସରେ ପାର୍ଟିସନ ହେବା। କିନ୍ତୁ ସେ ଯେନ୍ କେସେସରେ ଆପଣମାନଙ୍କର ଯେନ୍ ଭାଇ ରାଜି ନି ନା, ସେ ନି ଯିବାର କଥା। ନି ଯିବାର ବେଲେ କାଣା, କୋର୍ଟକେ ନାଇଁ ଯାଇକରି ନୋଟିସ ଆଲେ ବି ତୁମ ପଡ଼ିଥିବା, ବେଲେ ଘରେ ରହିଥିବା ଦରକାର। ହେଲେ ଜାଣିଯିବେ ସରକାର, ହଁ, ତାର କିଛି ବି ଆପତ୍ତି ନି ନା, ଆଉ ଆପତ୍ତି ଥିଲେ କୋର୍ଟରେ ଆତା, ଆପତ୍ତି ନି ନା ବୋଲିକିରି ଡାଇରେକ୍ଟଲି ଆପଣମାନଙ୍କର ନାଁରେ ପଟ୍ଟା ଜେନେରେଟ ହେଇଯିବା, ତାଙ୍କର ଭାଗଟା ସେ ପଟ୍ଟାରେ ଏକା ରହିଯିବା। ଇ ପ୍ରକାର ହେସି। ଦର୍ଶକ ବନ୍ଧୁ, ଆପଣମାନେ ଏବେ କ୍ଲିୟରଲି ବୁଝି ଯାଇଥିବେ, ମୁଇଁ ଯେନ୍ ଏବେ ଆପଣମାନକେ କହିଛେ ଯେ ସିଭିଲ ପ୍ରୋସେସରେ କେନ୍ଟା ଜଲଦି ହେସି, କେନ୍ଟା ଲେଟ୍ ହେସି। ଠିକ ଅଛେ, ବହୁତ ବହୁତ ଧନ୍ୟବାଦ ଦର୍ଶକ ବନ୍ଧୁ। କିଛି ବି ଡାଉଟ ଥିଲେ କମେଣ୍ଟ କରୁନ୍, ଭିଡିଓ ଭଲ ଲାଗିଥିଲେ ନିଜର ସାନ ଭାଇ ବୋଲିକରି ଭିଡିଓକେ ଲାଇକ୍ କରିକି ନିଜର ଭାଇ ବନ୍ଧୁମାନଙ୍କର ଭିତରେ ସେୟାର କରିଦେବେ।